ବାଗୋ, ଇ ଆମର୍ ପିଆଇ କଲେଜର ଟୁକେଲ୍ ମାନେ ବିସ୍କୁଟ ମିକ୍ସଚର ଲାଗି ଏନ୍ତା କାଁ ଯେ ହଉଛନ୍? ଆଗକେ ଦେଖ, ସବୁ ଜାନିଯିବ। ଜୁହାର କଳାହାଣ୍ଡି। ଦେଖ ତ, ଯେନ୍ କ୍ୟାମେରା ଖୁଲଲେ ଗୁଟେ ପଛ୍ ବାଟେ ଅଛେ ନା। ତ ଆଜି ଆମେ ସବୁ ଏକ ହେଇଛୁଁ, ସବୁ କଲେଜର ଛାତ୍ରଛାତ୍ରୀ ଗୁଟେ ରାଲି କରବାର୍ ଲାଗି, ଯେନ୍ଟା କି ନାରୀ ସୁରକ୍ଷା ଉପରେ ଆଉ ସେ ସୌମ୍ୟଶ୍ରୀ ଭଉଣୀକେ ନ୍ୟାୟ ଦେବାର୍ ଲାଗି। ଆଉ ଇଟା ହଉଛନ୍ ଆମର୍ ଚମେଲି କଲେଜର ଛାତ୍ରଛାତ୍ରୀ ମାନେ, ଆଉ ଇଟା ହଉଛେ ପ୍ରିୟଦର୍ଶନୀ ଇନ୍ଦିରା ଡିଗ୍ରୀ କଲେଜର ଛାତ୍ରଛାତ୍ରୀ ମାନେ। ଯାହା ବି କୁହ, ଲେକିନ୍ ଆମର୍ କଲେଜର ଛାତ୍ରଛାତ୍ରୀ ତ ବହୁତଟେ ଅଛନ୍। ତ ସବେ ତିନିଟା ଲାଇନ୍ କରସନ୍, ଆଉ ବଏଜ୍ ଲାଇନ୍ରେ ମୁଇଁ ଥିସି ଫାଷ୍ଟ। ଆଉ ଏତେ ଗୁଡ଼ା ପିଲା କାଁ ଯେ ଆସିଛନ୍ ବୋଲି ଭାବୁଛ? ସବେ ମେଘୁଆ କରିଛେ, ଏଇ ପିଲା ଡୁଙ୍ଗୁଛି। ସବେ ମେଘୁଆ କରିଛନ୍ ବୋଲି ଆଇସିଛନ୍, ନାଇଁ ହେଲେ ଏମାନେ ନାଇଁ ଆଇତେ। ଆଉ ଇ ଯେ ତାର୍ ବୋର୍ଡ ଗୁଟେ ପାଇଛେ ବୋଲି ଯେନ୍ ଉସତ ହଉଛେ ରେ ବାପ୍ ଗୋ। ତାପରେ ସବକେ ଟାଉନ ବାଟେ ଚଲେଇ ଚଲେଇ ନେସନ୍। ଏଇଟା କାଣା, ଥାନା ଭିତରେ ଭରି ଦେବେ କେଁ? ମୁଇଁ ଭାବଲି ଟାଉନକେ ଯିବେ କେଁ ବୋଲି, ଇ ତ ଥାନା ଭିତରେ ଆନଲେ। ଆଉ ଇମାନେ ସେ ମିଡ଼ିଆ ବାଲାକେ ଦେଖି ଯେନ୍ ଉସତ ହଉଛନ୍, ବୁଆ ଗୋ, ମୁଇଁ ଦେଖସି ତ ହେ ଜାଗାରୁ ଭାଗି ଆଇସି। ଆଉ ଇ ବାଟେ ବିସ୍କୁଟ ମିକ୍ସଚର ଦଉଥିସନ୍ ନା ବୋଲି କହେଲାକେ ଆମେ ତ କ୍ଲାସ୍ କରି ଯିବା ଲୋକ୍, ରିଟର୍ନ ଆଇଲୁ ଆଉ ଗୁଟେ ଗୁଟେ ନେଇଗଲୁ। ମତେ ଇନ ମିଲିଥିଲା ଗୁଟେ ଲିଚି ଡ୍ରିଙ୍କ, ତାପରେ ଗୁଟେ ପାଣି ବଟଲ ଦଉଥିଲେ, ଆଉ ଫିର୍ ଗୁଟେ ହ୍ୟାପି ହ୍ୟାପି ବିସ୍କୁଟ ଦଉଥିଲେ। ଏତ୍କି ସବୁ ଖାଇ ସାରଲା ପରେ ଆମେ ପଲେଇ ଯାଇସୁଁ କ୍ଲାସ୍ କରବାର୍ ଲାଗି। ଆର୍ ଦେଖ ତ, ମୁଇଁ ତ ଖରାନେ ବୁଲି ବୁଲି କଲା କାଠ ପଡ଼ିଗଲନା। ଏତ୍କି ସବୁ କରି ସାରଲା ପରେ ଏନେ ଟାଇମ୍ ହେଇଯାଇସି ଘର୍ ଯିବାର୍, ଆଉ ମୋର୍ ସାଙ୍ଗଟେ ମକେ ଲିଫ୍ଟ ଦେଇ ଦେଇସି, ବାଃ, ଯାହା ହଉ। ଜାଗା ଜାଗାନେ ମିଠା ଦୁକାନ, ରାଖୀ ଦୁକାନ, ଆରେ ଦେଖ, ଦେଖ, ଦେଖ।